ହ୍ୟାଲୋ ପିଲାମାନେ, ହ୍ୟାଲୋ, ଜୟ ମା ସମଲେଇ। ସ୍ୱାଗତ କରୁଛେଁ ଏକ୍ସେଲେନ୍ସ ଲର୍ଣ୍ଣିଂ ୟୁଟ୍ୟୁବ୍ ଚ୍ୟାନେଲରେ। ଆଜିର କ୍ଲାସରେ ଆମେ ପଢ଼ମା କ୍ୟାଲେଣ୍ଡରର ଗୁଟେ ଟାଇପ୍, ଯେନ୍ଟା ହଉଛି, ଦେଖ, ତୁମର how to find day of any date। ଯେକୌଣସି ତାରିଖର ଦିନ କିପରି ଖୋଜିବା। ଗୁଟେ ଆମକେ ତାରିଖ ଦେଇଥିବା, ଦେଖ, ଏନେ ଲେଖୁଛେଁ ମୁଇଁ, ମନେକର ଦେଇଥିଲା 19 ଅକ୍ଟୋବର 1948, କାଏଁ ବାର ପଡ଼ବା, ସେଟା ଆମେ କ୍ୱେଶ୍ଚିନ୍ ପଚରିଥିବା। ତ ଇଟା ଆମେ ଆଜ୍ ଶିଖମା, ଯେକୌଣସି ତାରିଖର, ହେଲା, ଯେକୌଣସି ତାରିଖର ତାର୍ ଡେ ଆମେ କେନ୍ତା ବାହାର କର୍ମା। ତ ସିମ୍ପଲି ଏଥି କିଛିଟା ଜିନିଷ୍ ଅଛେ, ଦେଖ, ଯେନ୍ଟା ମନେ ରଖିକେ ଲାଗ୍ବା। ତ ପହିଲ କାଣା ଅଛେ, ଆମକେ ପହିଲ ମନେ ରଖି ଲାଗ୍ବା। ଦେଖ, ଏନେ ଆମକେ ପହିଲ ମନେ ରଖି ଲାଗ୍ବା ଏନେ କୋଡ୍ ଅଫ୍ ମନ୍ଥ, ମନ୍ଥର କୋଡ୍ ମାନେ ମନେ ରଖି ଲାଗ୍ବା, ଯେନେ କି ହଉଛେ ନର୍ମାଲ ଇୟରର କୋଡ୍ ଆଉ ଲିପ୍ ଇୟରର କୋଡ୍। ଇନେ ଡିଫରେନ୍ସ ରହୁଛେ ଖାଲି ଜାନୁଆରୀ ଆଉ ଫେବୃଆରୀର, ହେଲା। ଜାନୁଆରୀ ଆଉ ଫେବୃଆରୀ ଯଦି ନର୍ମାଲ ହଉଛେ, ହେଲେ 14 ହଉଛେ, ଆଉ ଯଦି ଲିପ୍ ଇୟର ହଉଛେ, 03 ହଉଛେ। ଆଉ ବାକି ଯେତେ ହଉଛେ ସବୁ ସେମ୍, ବାକି ଯେତେ ହଉଛେ ସବୁ ସେମ୍। ତ ଯଦି ଗୁଟେକେ ବି ମନେ ରଖବ ନର୍ମାଲ ଇୟରକେ, ହେଲେ ହେଇଯାଇ ପାରବା। ଖାଲି ମନେ ରଖବ, ନର୍ମାଲରେ ଜାନୁଆରୀ ହଉଛେ 1, ଫେବୃଆରୀ ହଉଛେ 4, ଆଉ ଲିପ୍ରେ ହଉଛେ ଜାନୁଆରୀ ହଉଛେ 0, ଫେବୃଆରୀ ହଉଛେ 3। ବୁଝିଲା? ଏଖେନ୍ ଦେଖ, ମନେ କେନ୍ତା ରଖବ? ମନେ ରଖବାର୍ ଲାଗି ସିମ୍ପଲ ଟ୍ରିକ୍ ହଉଛେ, ଦେଖ, ନର୍ମାଲ ଇୟରରେ କୋଡ୍ ଷ୍ଟାର୍ଟିଂ ଦେଖ, 1, 4, 4 ରହିଛେ, ଜାନୁଆରୀ, ଫେବୃଆରୀ, ମାର୍ଚ୍ଚ। ତ ଇଟା କାହାର ସ୍କୋୟାର ହେଇଯିବା? 12ର ସ୍କୋୟାର। 12ର ସ୍କୋୟାର କେତେ? 144। ଜାନୁଆରୀ, ଫେବୃଆରୀ, ମାର୍ଚ୍ଚ। ତାରପରେ ଏଟା 0, 2, 5, ଇଟା କାହାର ସ୍କୋୟାର ହେଇଯିବା? 5ର ସ୍କୋୟାର, 0, 2, 5, ଏପ୍ରିଲ, ମେ, ଜୁନ। ତାରପରେ ହେଲା 0, 3, 6, କାହାର ସ୍କୋୟାର ହେଇଯିବା? 6ର ସ୍କୋୟାର। 6ର ସ୍କୋୟାର କେତେ? 036। ତ ଏଇଟା କାହାର? ଜୁଲାଇ, ଅଗଷ୍ଟ, ସେପ୍ଟେମ୍ବର। ତାରପରେ ହେଲା ଅକ୍ଟୋବର, ନଭେମ୍ବର, ଡିସେମ୍ବର। ଏଇଟା ହେଇଯିବା 12ର ସ୍କୋୟାର ପ୍ଲସ୍ 2। 12ର ସ୍କୋୟାର କେତେ? 144 ପ୍ଲସ୍ 2 ଯେ 146। October, November, December. ଖାଲି ମେନ୍ ମନେ ରଖବ, ଜାନୁଆରୀ, ଫେବୃଆରୀ ନର୍ମାଲରେ 14 ଅଛେ, ଆଉ ଲିପ୍ରେ ଜାନୁଆରୀ, ଫେବୃଆରୀ 03। ଏତ୍କି, ଏଟାକେ ମନେ ରଖି ଲାଗବା। ବୁଝି ହେଲା? ଦେଖ, ଆମର କୋଡ୍ ଅଫ୍ ମନ୍ଥ ଗଲା, ଏଖେନ୍ ହେଲା କୋଡ୍ ଅଫ୍ ସେଞ୍ଚୁରୀ। ସେଞ୍ଚୁରୀର କୋଡ୍ ମନେ ରଖି ଲାଗବା। For create code of any century, we have to divide given century by 400 and check remainder. ଆମେ କାଁ କର୍ମା, ସେଞ୍ଚୁରୀର କୋଡ୍ ବାହାର କରବାର୍ ଲାଗି ସେଞ୍ଚୁରୀ ଇୟରକେ ଆମେ ଭାଗ କର୍ମା କେନ୍ଥି? 400 ଥି। ଆଉ ରିମାଇଣ୍ଡର ଯଦି ବଚଲା, ରିମାଇଣ୍ଡର କେତେ ବଚବା? ରିମାଇଣ୍ଡର ସବୁବେଲେ 100, 200, 300 ଆଉ 0। 0 ହେଲେ କାଣା? ଲିପ୍ ଇୟର, ଏତ୍କି ବଚବା। ତ ରିମାଇଣ୍ଡର ଯଦି 100 ହେଲା, ତ ତାର କୋଡ୍ ହେଇଯିବା କେତେ? 4। 200 ହେଲେ କୋଡ୍ ହେଇଯିବା 2, 300 ହେଲେ କୋଡ୍ ହେଇଯିବା 0, ଆଉ 0 ଯଦି ଲିପ୍ ଇୟର ଥିବା ହେଲେ ହେଇଯିବା 6। ଇ କୋଡ୍କେ ଆମକେ ମନେ ରଖି ଲାଗବା। 4206, 100, 200, 300 ଲିପ୍ ଇୟର। 100ର କୋଡ୍ ହେଇଗଲା 4, 200ର କୋଡ୍ ହେଲା 2, 300ର କୋଡ୍ 0, 0ର କୋଡ୍ 6। ଇଟା କାହାର ହେଲା? ସେଞ୍ଚୁରୀ ଇୟରର କୋଡ୍। ବୁଝିଲା? ପହିଲ ପଢଲା ଆମେ ମନ୍ଥ କୋଡ୍, ତାରପରେ ପଢଲା ଏଖେନ୍ ସେଞ୍ଚୁରୀ କୋଡ୍। ଏଖେନ୍ ଆମେ ନେକ୍ସଟ ନେଇକେ ଯିମା। ଦେଖ, ଏନେ କିଛିଟା ଏକ୍ଜାମ୍ପଲ ଦିଆହେଇଛେ, ସେଞ୍ଚୁରୀର କୋଡ୍ କେନ୍ତା ବାହାର କର୍ମା। ଦେଖ, ଏନେ 1700 ଅଛେ ଆଉ 400। 1700କେ ଆମେ, 1700ଟା କାଣା? ସେଞ୍ଚୁରୀ ଇୟର। ତ ସେଞ୍ଚୁରୀର କୋଡ୍ ବାହାର କରବାର୍ ଲାଗି 1700କେ ଭାଗ କଲା କେତେ? 400 ଥି। ତ ଯେତେବେଳେ 1700କେ 400 ଥି ଭାଗ କରୁଛୁଁ, 1700କେ ଆମେ 400 ଥି ଭାଗ କରୁଛୁଁ, କେତେ? 400 ଚଉ 1600। ତ ରିମାଇଣ୍ଡର କେତେ ହେଲା? 100। ତ ରିମାଇଣ୍ଡର ହେଲା 100। ତ 100ର କୋଡ୍ କେତେ କହିଥିଲି ମୁଇଁ? 100ର କୋଡ୍ ହଉଛେ 4। ତ ଏନେ 1700ର କୋଡ୍ କେତେ ହେଇଗଲା? 4। 1700ର କୋଡ୍ ହେଇଗଲା 4। ବୁଝିଲା? 1700ର କୋଡ୍ 4। ତାରପରେ ଦେଖ 2000। 2000ଟା କଟି ଯାଉଛେ, ଦୁଇଟା ଶୂନକେ ଦୁଇଟା ଶୂନ କଲା, 4 ପଞ୍ଚେ 20। ଏଟା କେତେ? ପୁରା 0 ହଉଛେ, 0 ହଉଛେ କି ନି? କଟି ଯାଉଛେ ପୁରା। ତ କଟଲା ବେଲେ ଏଟା କେତେ ହେବା? 0ର କୋଡ୍ କେତେ କହିଥିଲି? 0ର କୋଡ୍ ହେଇଯିବା 6। ତ 2000ର କୋଡ୍ ହେଇଗଲା 6। ତାରପରେ 1800, 1800କେ ଯଦି 400 ଥି କାଟବ, ଦୁଇଟା ଶୂନକେ ଦୁଇଟା ଶୂନ କଟଲା, 4 ଚଉ 16, 200 ବଞ୍ଚୁଛେ। ତ 200ର କୋଡ୍ କେତେ? 2। ତ 1800ର କୋଡ୍ ହେଇଗଲା 2। ସେନ୍ତା 2100ର ଯଦି ଭାଗ କରବ 400 ଥି, ହେଲା, ବେଲେ କେତେ ହେଇଯିବା? ଦୁଇଟା ଶୂନକେ ଦୁଇଟା ଶୂନ କଟଲା, 4 ଚଉ 16, 4 ପଞ୍ଚେ 20, ବଚଲା କେତେ? 1। ତ କେତେ? 1ର ରିମାଇଣ୍ଡର କେତେ? 100ର ରିମାଇଣ୍ଡର ହେଇଗଲା 4। ତାରପରେ ଦେଖ 2600 ଅଛେ, ଦୁଇଟା ଶୂନ ଦୁଇଟା ଶୂନ କଟିଗଲା, 424, ବଚଲା 2, ତ କେତେ, ତାର କୋଡ୍ କେତେ ହେଇଯିବା? 2। ତ 2600 ର କୋଡ୍ ହେଇଗଲା 2, 2100 ର କୋଡ୍ ହେଇଗଲା 4, 1700 ର କୋଡ୍ ହେଲା 4, 2000 ର କୋଡ୍ ହେଲା 6, 1800 ର କୋଡ୍ ହେଇଗଲା 2। ବୁଝିଲା ଏତ୍କି? ଏଖେନ୍ ଯିମା ନେକ୍ସଟ ନିକେ। ଦେଖ ପିଲାମାନେ, ଏଖେନ୍ ଆମର ମେନ୍ ହେଲା ଡେ ଡେଟ୍ ଫର୍ମୁଲା, ଏଇଟା ହଉଛେ ମେନ୍ ଫର୍ମୁଲାଟା। ଆମେ କୋଡ୍ ମାନେ ମନେ ରଖଲା, ଏଖେନ୍ ହେଲା ଡେ ଡେଟ୍ ଫର୍ମୁଲା। ଏଇଟା ଆମକେ ଡେଟ୍ ଟେ ଦେଇଛେ, ଇଟା ଆମକେ କାଏଁ ବାର ପଡ଼ବାର ଅଛେ, ଆମକେ ଜାନବାର ଅଛେ, ହେଲା। ତ ଦେଖ, ଷ୍ଟାର୍ଟିଂ କାଣା ଅଛେ? ଡେଟ୍, ତାରପରେ ଦେଇଛେ month code, century code, year, leap year by 7। ଏତ୍କି କରଲା ବାଦ ଯେନ୍ ରିମାଇଣ୍ଡର ବଚବା ଇନେ, ଦେଖ, ଇନେ ରିମାଇଣ୍ଡର ଦେଇଛେ, ଇ ରିମାଇଣ୍ଡର ଯେନ୍ଟା ହେବା, ତାର ହିସାବ ଥେ ଆମେ ବାହାର କର୍ମା। ତ ରିମାଇଣ୍ଡର ଆମର କେତେ କେତେ ଆସିପାରବା? ରିମାଇଣ୍ଡର ହେବା ଆମର 0, 1, 2, 3, 4, 5, 6, ଏତ୍କିର ଆମର ରିମାଇଣ୍ଡର ହେବା। ଯଦି 0 ହଉଛେ ରିମାଇଣ୍ଡର, ତାହେଲେ ଆମର କାଣା ହେଇଯିବା? ଏଇଟା ସଟରଡେ ହେବା। 1 ଯଦି ହେଇଗଲା, ତାହେଲେ ସଣ୍ଡେ ହେଇଯିବା ଏଇନେ। 2 ଯଦି ହେଲା, ମଣ୍ଡେ। 3 ଯଦି ହେଲା, ଟ୍ୟୁସଡେ। 4 ଯଦି ହେଲା, ୱେନସଡେ। 5 ଥର୍ସଡେ, 6 ହେଇଗଲା ସଟରଡେ। ଇ ଜିନିଷଟା ତୁମର ନେକ୍ସଟ ସ୍ଲାଇଡ୍ ରେ ଅଛେ, ଦେଖିଦବ। ଇଟା ରଫ୍ ଥିନ ମୁଇଁ ବତେଇ ଦେଇଛେଁ, ବୁଝିଲା? ରଫ୍ ରେ ବତେଇ ଦେଇଛେଁ, ଇଟା ନେକ୍ସଟ ସ୍ଲାଇଡ୍ ରେ ଭଲସେ ଦିଆ ହେଇଛେ। ଇଟା ହିଁ ମନେ ରଖବ ଏତ୍କିଟା, ଇଟା ବି ଗୁଟେ ତୁମର କୋଡ୍ ହେ, ବୁଝିଲା? ଦେଖ, ଏଖେନ୍ ଆମେ ସଲଭ କରମୁ। ତ ଆମକେ କାଣା ଦେଇଛେ? 26 ଜାନୁଆରୀ, 26 ଜାନୁଆରୀ 1950। ଷ୍ଟାର୍ଟିଂ କାଣା ଅଛେ? ଡେଟ୍ ଅଛେ। ଡେଟ୍ କେ ଆମେ ଡେଟ୍ ଲେଖଲା 26। ମନ୍ଥ କୋଡ୍, ମନ୍ଥ କୋଡ୍ ଲେଖବାର ଲାଗି ଆମକେ କାଣା କଲେ ଲାଗ୍ସି? ପହିଲେ ଇୟର କେ ଚେକ୍ କରି ଲାଗବା, ଇୟର କେ ନର୍ମାଲ ହେ କି ଲିପ୍ ଇୟର। ଇଟା କାଏଁ ଇୟର ହେ? ନର୍ମାଲ ଇୟର ହେ। ଦେଖ ତ, ନର୍ମାଲ ଇୟର ରେ ଜାନୁଆରୀର କୋଡ୍ କେତେ ହେସି? ଜାନୁଆରୀର କୋଡ୍ ହେଇସି 1, ତ +1 ହେଲା। ତାରପରେ ସେଞ୍ଚୁରୀ କୋଡ୍, 1950 ନେ ସେଞ୍ଚୁରୀ କେନ୍ଟା ଅଛେ? 1900, 1900ଟା ଅଛେ ଆମର ସେଞ୍ଚୁରୀ। 1900 କେ ଯଦି ଭାଗ କରବ 400 ଥି, ହେଲେ କେତେ ବଚବା ଏନେ? 1900 କେ ଯଦି 400 ଥି ଭାଗ କରୁଛ, ହେଲେ ରିମାଇଣ୍ଡର କେତେ ଆଉଛେ? 4 ଚଉକ 16, ଏଇଟା ହେଲା 300। ବୁଝିଲା? ରିମାଇଣ୍ଡର କେତେ ଆଉଛେ ଆମର? 300। ତ 300 ର କୋଡ୍ କେତେ ହେବା? 300 ର କୋଡ୍ ହେଇଯିବା 0। ତ ସେଞ୍ଚୁରୀ କୋଡ୍ 1900 ର କୋଡ୍ ହେଇଗଲା ଆମର 0। ବୁଝିଲା? ତାରପରେ ଅଛି ଆମର ଇୟର। କେତେ ନମ୍ବର ଇୟର ହେ? 50 ନମ୍ବର ବରଷ। ତ ଏଇଟା ହେଲା 50, ଇୟର କେ ଇୟର ରହେଲା। ତାରପରେ ଲିପ୍ ଇୟର, 1900 ନୁ 1950 ଭିତରେ କେ କେତେଟା ଲିପ୍ ଇୟର ପଡୁଛେ? ତ ସିମ୍ପଲି କାଣା କରବ? 50 କେ ଭାଗ କରିଦେବ 4 ଥି, ତ କେତେ? 12 ଚଉ 48 ହେଲା। ତ କେତେଟା ଲିପ୍ ଇୟର ବଚଲା ଇନେ? 12ଟା। ଏଇଟା ଲେଖଲା ଇନେ 12 ବାଇ 7, ଏଇଟା ହେଲା। ତାରପରେ କାଁ କରବ? ଏଟାକେ ଯୋଗ କରିଦେବ ଉପରଟାକେ। ତ ଏଟା 50 ଆଉ 12 କେତେ ହେଲା? 50, 10, 60, 62, 1, 63, ଆଉ ଏନେ ହେଲା 26। ତ 26 ଆଉ 63, 6 3 9, ଆଉ ଏନେ ହେଲା 6 2 8, 89। ତ 89 ବାଇ 7, ଏଟାକେ ଯଦି ହରଣ କରବ 89 ବାଇ 7 କେ, ରିମାଇଣ୍ଡର କେତେ ଅଛେ ଆମେ ଚେକ୍ କରମା। 7 ଏକେ 7, 8 ନୁ 7 ଗଲେ କେତେ? 1। ତାରପରେ ହେଲା କେତେ? 19, 7 2 ଗୁଣେ 14, 19 ନୁ 14 ଗଲେ କେତେ ହଉଛେ? 5। ତ ରିମାଇଣ୍ଡର ଆମର କେତେ? 5 ହେଲା, ରିମାଇଣ୍ଡର ହେଇଗଲା 5। ତ ଦେଖ, ଇନେ କୋଡ୍ ଆମେ ଲେଖା ହେଇଛେ, ରିମାଇଣ୍ଡର ଯଦି ଇନେ ରିମାଇଣ୍ଡର ଲେଖା ହଉଛେ, ଇନେ ଯଦି ରିମାଇଣ୍ଡର 5 ପଡଲା, ତ 5 ର କୋଡ୍ କେତେ? ଥର୍ସଡେ। ତ ଏଟା ହେଇଯିବା ଥର୍ସଡେ। ତ 26 ଜାନୁଆରୀ 1950 ଆମର ହେଇଯିବା ଥର୍ସଡେ। ବୁଝିଲା? ଏନ୍ତା ହିସାବ ଥି ଆମେ କେନ୍ସି ବି ଡେଟ୍ ର ଡେ କେ ଆମେ ବାହାର କରି ପାରମା। ବୁଝିଲା? ଦେଖ, ଏଖେନ୍ ନେକ୍ସଟ ତୁମର ଏଟା ଅଛେ, ଏଟା ଯେ ରିମାଇଣ୍ଡର ମାନେ 1 ଯଦି ହେଲା ହେଲେ ସଣ୍ଡେ, 2 ଯଦି ପଡଲେ ମଣ୍ଡେ, ରିମାଇଣ୍ଡର 3 ହେଲେ ଟ୍ୟୁସଡେ, 4 ହେଲେ ୱେନସଡେ, 5 ହେଲେ ଥର୍ସଡେ, 6 ହେଲେ ଫ୍ରାଇଡେ, 0 ହେଲେ ସଟରଡେ। ଏଟା ଅଛେ, ମନେ ରଖବ ସବୁ। ଦେଖ, ମନ୍ଥ କୋଡ୍ ପହିଲେ କାଣା ମନେ ରଖବ? ପହିଲେ ରଖବ ମନ୍ଥ କୋଡ୍, ମନ୍ଥ କୋଡ୍ କେ ମନେ ରଖବ। ତାରପରେ ସେଞ୍ଚୁରୀ କୋଡ୍ କେ ମନେ ରଖବ। ତାରପରେ ଇତାର ରିମାଇଣ୍ଡର, ଏତ୍କିଟାକେ ଆମକେ ମନେ ରଖବାର ଅଛେ। ହେଲେ ଆମେ ଆରାମସେ କେନ୍ସି ବି ଗୁଟେ ଡେଟ୍ର ତାର୍ ଡେକେ ଆମେ ବାହାର କରି ପାରମା। ବୁଝି ହେଇଥିବା? ଦେଖ, କିଛିଟା ପ୍ରାକ୍ଟିସ କର୍ମା ଏଖେନ୍ ଆମେ। ନେକ୍ସଟ ଯାଉଛେ। ଦେଇଛେ ନେ, what day of the week will be on 1st January 2033? 1 ଜାନୁଆରୀ 2033 କାଏଁ ବାର ପଡ଼ବା? ପହିଲେ କାଣା, ଡେଟ୍କେ ଡେଟ୍ ଲେଖଲା, 2033 ନର୍ମାଲ କି ଲିପ୍ ଇୟର, ନର୍ମାଲ ଇୟର, ତ ଜାନୁଆରୀର କୋଡ୍ କେତେ? 1 ରହେଲା ଏନେ। ତାରପରେ ହେଲା ଆମର ସେଞ୍ଚୁରୀ କୋଡ୍ 2000। 2000କେ ଯଦି ଭାଗ କରବ 400 ଥି, ହେଲେ ପୁରା କଟି ଯାଉଛେ, ଏଇଟା 0 0 ହେଇଯିବା। ତ ଏଇଟା କେତେ କୋଡ୍ ହେଇଯିବା? 2000 କୋଡ୍ ହେଇଗଲା 6। 0 ହେଲେ କେତେ? ରିମାଇଣ୍ଡର ଯଦି 0 ହେଲା, ରିମାଇଣ୍ଡର ଯଦି 0 ହେଲେ କୋଡ୍ କେତେ? 6। ତ ସେଞ୍ଚୁରୀ କୋଡ୍ ହେଇଗଲା 6। ତାରପରେ ହେଲା ଇୟର, ଇୟର କେତେ? 33। ଆଉ 33, 2000 ନୁ 2033 ଭିତରେ କେତେଟା ଲିପ୍ ଇୟର ଅଛେ? ତ ହରଣ କରବ 4 ଥି, 4 ସତା 28, 4 ଅଷ୍ଟା 32, କେତେ ହେଇଯିବା ଏଇନେ? 4 ଅଷ୍ଟା 32। ତ ଆଠଟା ଆମର ଲିପ୍ ଇୟର ପଡ଼ବା। ତ ଏଇନେ ହେଇଲା 8, ବାୟ କରବ 7, ଯୋଗ କର ଏଖେନକା, 6 1 6, 1 7, 1 8, 8 8 16, ତ କେତେ? 33 ଯୋଗ ହେଇଗଲା 16, 6 3 9, 3 1 4, 49। ତ 49 ବାୟ 7, 7 ସତା 49, ରିମାଇଣ୍ଡର କେତେ ହେଲା? 0। ତ 0 ଆମର କାଣା ଆସି? 0 ହେଇସି ଆମର ସଟରଡେ। ତ ଆନ୍ସର କାଣା ହେବା ଆମର? ସଟରଡେ। ବୁଝି ହେଲା? ଏନ୍ତା ଆମେ ବାହାର କରସୁଁ, କେନ୍ସି ବି ଗୁଟେ ଡେଟ୍ର ଡେକେ ଆମେ ବାହାର କରି ପାରସୁଁ। ନେକ୍ସଟ ଆଉ ଗୁଟେ ନମ୍ବର ଅଛି ତୁମର ଲାଗି, ପ୍ରାକ୍ଟିସ କରବ। ଏଇଟା ରହୁଛେ 26 ନଭେମ୍ବର 1994। ଏଇଟା ତୁମେ ପ୍ରାକ୍ଟିସ କରବ ଆଉ ସଲ୍ୟୁସନଟା କମେଣ୍ଟ ବକ୍ସରେ ବତାବ। ବୁଝିଲା? ତ ଭିଡିଓକେ ଯଦି ଭଲ ଲାଗବା ତ ପିଲାମାନେ ଲାଇକ୍ କରବ, ସେୟାର କରବ, ସବସ୍କ୍ରାଇବ କରିଦେବ। ଠିକ୍ ଅଛେ, ଏଥିରେ ଆମର କ୍ଲାସ୍ ରଖମା। Thank you.